ପାତଲଘଟାକେ ଛୋଟ୍ ଛୋଟ୍ କାଟଲା ପରେ ପନିରକେ କ୍ୟୁବ୍ ସାଇଜରେ କାଟି ନେମା। ଆଉ ଟିକେ ମେଲୋଡି ଡ୍ୟାନ୍ସ କଲା ଲେଖେ ବେଲନା ବାଡ଼ିକେ ଧରିକିନା ଯଦି ଏନ୍ତା ଟିକେ ଡ୍ୟାନ୍ସ କରି କରି ଗ୍ୟାସ୍ରେ କରେଇକେ ବସେଇ ଦେଲା, ଆଉ ପନିରକେ ଯଦି ପକେଇକିନା ଏନ୍ତା ଯଦି ଭାଜି ପକାମା, ମସଲା ଟିକେ ବନେଇକିନା ମସଲାକେ କଷଲା ପରେ କାବଲି ଚନା ଯେନ୍ ସିଝେଇଥିମା ସେଟାକେ ଯଦି ଦେଇକିନା ସେଟାକେ ଘାଟି ଦେଲା ପରେ ପନିରକେ ପକେଇଦେଲେ ହେଇଯିସି ଆମର୍ ପନିର ତରକାରୀ ରେଡି। ଯଦି ତୁମେମାନେ ପନିର ତରକାରୀ ନି ଶିଖିଥାଇ, ତେବେ ମୋର୍ନୁ ଶିଖି ପକାବ। ପନିର ଆଉ ଇଟା ହଉଛେ ଚନା ତରକାରୀ। ଇଟାର ସ୍ୱାଦ୍ ବହୁତ ଭଲ୍ ଲାଗୁଥିଲା। ଆଉ ଇଟା ଯେନ୍ ଦେଖୁଛନ୍, ଇଟା ପଥର ନୁହେଁ, ଇଟା ଅଟା ହି ଏ, ଲେକିନ୍ ମୁଇଁ କାଣା କରିଛେଁ, ଏଥି ପାଞ୍ଚଟା ଅଟା ମିଶେଇକିନା ବନେଇଛେଁ। କାଁ ହେଲା ଯେ କି ଦେଖୁନ୍, ସାଦା ଅଟାଟା ହେଲ୍ଥ ଲାଗି ଭଲ୍ ନୁହେଁ, ତ ମୁଇଁ ଇଟା ମଲ୍ଟିଗ୍ରେନ୍ ରୁଟି ବନେଇଛେଁ, ଯେନ୍ଟାକି ପନିର ସାଙ୍ଗେ ଆଉ ବଢ଼ିଆ ହେଇଯିବା। ତ ମୁଇଁ ଇଟା କାମ୍ ବୁତା ସବୁ ସାରିକିନା, ରୁଟି ରୁଟା ସେକି ସୁକା ସାରିକିନା ଆସିଲି ରେଷ୍ଟ କରି ବେଲେ ଇ ମହାରାଣୀ ମୋବାଇଲ୍ ଭିତରେ ଢୁକିଥିଲା। ଖାନା ଖୁନା ବନି ବୁନା ସାରିଗଲା ଆଉ ଆମେ ବସ୍ଲୁ ଇଟା ଖାଇକେ। ଖାନା ଦେଖାବି ବୋଲିକିନା ତୁମକୁ ଗୁରାକୁ ଯାଉଥିଲି କି ଟିକେ ଆଦତ ସେ ମଜବୁର ପକେଇ ବି ଦେଲି ଆର୍ ଟିକେ ଗାଲି ବି ଖାଇଦେଲି। ଆଉ ପନିର ଆଉ ରୁଟି ବହୁତ ଭଲ୍ ଲାଗୁଥିଲା ତାର୍ କମ୍ବିନେସନ୍ଟା। ମତେ ତ ଭଲ୍ ଲାଗଲା। Thanks for watching.